Hello friends, welcome to my new vlogs, mister Mahendra vlogs. ତ ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ଆଜି ମୋର୍ ମା କେ, ଆପଣମାନେ ତ ଜାଣିଥିବେ, ନେକ୍ସଟ ବ୍ଲଗ୍ସରେ ମୁଇଁ ମୋର୍ ମା କେ ତେଲେଙ୍ଗାନା ଆନିଛେଁ। ତ ମୋର୍ ମା କେ ଏବେ ମେଡିକାଲ ନେବାର ଅଛେ, ତ ବ୍ଲଗ୍ସ ଗୁଟେ କରୁଛେଁ। ତ ସେ ବ୍ଲଗ୍ସ ଯେନ୍ ଭାଇ ମାନେ ବି ନି ଦେଖଲା ବେଲେ ଡେସ୍କ୍ରିପସନରେ ଦେଇଦେବି ଆଉ ଏଣ୍ଡ ସ୍କ୍ରିନରେ ବି ଦେଇ ଦେଇଥିବି, ସେ ବ୍ଲଗ୍ସ ବି ଦେଖିନେବେ। ତ ଏଇ ବ୍ଲଗ୍ସରେ ଆମେ ମାନେ ଯାଉଛୁ ମୋର୍ ମା ସାଙ୍ଗରେ, ମୁଇଁ, ମୋର୍ ଦାଦା ଆଉ ମୋର୍ ମା କିନା ଯାଉଛୁ, ତିନ୍ ଜଣ ଯିମା। ଆଉ ମେଡିକାଲରେ ଯାହା ଯାହା ବି ହେବା ଆପଣମାନକେ ଦେଖାମା। ତ ଚାଲ, ଭିଡିଓଟା କଣ୍ଟିନ୍ୟୁ ରହ। ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବେ। ତ ଚାଲ, ଆଗକେ କାଣା କାଣା ହେବା ଯେ ଦେଖୁଥାଅ। ଫ୍ରେଣ୍ଡସ୍, ଆମେମାନେ ପହଞ୍ଚି ଗଲୁ। ମୋର୍ ଦାଦା ବି ଏନ ଗାଡ଼ି ପାର୍କିଂ କରୁଛନ୍, ଆଉ ମୋର୍ ମା ବି ଇନ ଅଛେ। ଆଉ ଇଟା ହଉଛେ ମେଡିକାଲଟା, ଦେଖି ପାରୁଥିବ, ଲାଇଫ୍ ଲାଇନ୍ ହସ୍ପିଟାଲ ଲେଖା ହେଇଛେ ଉପରେ। ଆଉ ତଲେ ତେଲୁଗୁନ ତ କାଁ କାଁଟା ଲେଖା ହେଇଛେ ଯେ ମୁଇଁ ତ ନାଇଁ କହିପାରେ, ବାକି ଚିଲଡ୍ରେନ୍ ସ୍ପେଶାଲିଷ୍ଟ। ଆଉ ଇଟା ହଉଛେ ମେଡିକାଲଟା। ଆଉ ହେନ ଅଛେ ନ୍ୟାସନାଲ ଅପ୍ଟିକାଲ ବୋଲିକିନା ଗୋଟେ ଚଷମା ଦୁକାନ ହେଇଥିବା। ତ ଇଟା ହଉଛେ ମୋର୍ ଦାଦା ଆଉ ମୋର୍ ମା କିନା ପହଞ୍ଚିଛନ୍। ତ ଯିମା ଭିତରକେ, କାଣା କାଣା ହେବା ଯେ ଆପଣମାନକେ ଦେଖୁଥାଅ ଆଉ ଦେଖାମା, ଚାଲ କଣ୍ଟିନ୍ୟୁ କର। ବ୍ଲଡ୍ ଟେଷ୍ଟ ହେବା ବୋଲି କହୁଛନ୍। ଏବେ ବ୍ଲଡ୍ ନ ଇଟା ନେଇକିନା ସାମ୍ପଲଟା। 148. ତ ଫିଲହାଲ ମାକେ ଇଟା ବ୍ଲଡ୍ ଟେଷ୍ଟ, ଦେଖି ପାରୁଛ, ବ୍ଲଡ୍ ଟେଷ୍ଟ ହେଇଛି। ତ ଦେଖି ପାରୁଥିବ କେତେ କଷ୍ଟ ଲାଗ୍ସି ଯେ ଯାହାକୁ ତ ସେ ଜାଣିଛି। ତ ବ୍ଲଡ୍ ଇଟା ନିଆ ହଉଛେ ସାମ୍ପଲଟା, ଏବେ ଥାଇରଏଡ୍ ଟେଷ୍ଟ ହେବା। ତ ଦେଖି ପାରୁଥିବ ତମମାନେ ଟେଷ୍ଟ କରା ହଉଛେ। ତ ଦେଖ। ତ କେନ୍ତା କରିବି? గట్టిగా గట్టిగా కూర్చున్నా అనుకో, పెయిన్ వస్తుంది. మెల్లగా తీసినావు అనుకో, నొప్పి ఉండదు తీసినావు. ତ ଫାଇନାଲି ଫ୍ରେଣ୍ଡସ୍, ମାକେ ତ ବ୍ଲଡ୍ ସାମ୍ପଲଟା ନିଆ ହେଇଗଲା ବଲନୁ। ତ ସେମାନେ ନେବେ ଆଉ 3 ଦିନ ପରେ ରିପୋର୍ଟଟା ଆସବା ବୋଲି କହୁଛନ୍। ତ ଦେଖମା କାଣା କେନ୍ତା ହେବା, 3 ଦିନ ପରେ ଆସଲେ ଜଣା ପଡ଼ବା ଆକ୍ଚୁଆଲି କମିଛେ କି ବଢ଼ିଛେ କି ନର୍ମାଲ ଅଛେ ଯେ। ତାପରେ ଯାଇକିନା ମାନେ ମେଡିସିନ ଫେଡିସିନ ଦେବେ। ତ ଦେଖ କାଣା କାଣା ହଉଛେ ଯେ ଦେଖି ପାରୁଥିବ। ତ ଫାଇନାଲି ବ୍ଲଡ୍ ନେଲା ପରେ 3 ଦିନ ପରେ ତ ଆସବ ବୋଲି କହୁଛନ୍। ତ 3 ଦିନ ପରେ ଆମେ ଆସମା ଆଉ ଦେଖାମା କାଣା କେନ୍ତା ହେବା ଯେ। ତ ଇ ବ୍ଲଗ୍‌ଟେ ଯଦି ଭଲ୍ ଲାଗିଥିଲା ହେଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବେ। ବ୍ଲଗ୍‌କେ ଇନ ଏଣ୍ଡ କରୁଛୁଁ, ମିଲମା ଆଉ ନେକ୍ସଟ ବ୍ଲଗ୍‌ରେ। तब तक के लिए जय କଳାହାଣ୍ଡି।